ଫ୍ରେଣ୍ଡ, ଜୟ ମା ସମଲେଇ, ଓମ୍ ସାଇରାମ। ଆପଣମାନେ କେନ୍ତା ଅଛନ୍? ଆମେ ଭଲ୍ ଅଛେଁ। ଇଟା 8:30 ହେଲାନ। ଆଉ ଚାଲ, ଆମର୍ ରନ୍ଧା ଘରକେ ଯିମା। ମୁଇଁ ଆଜକା ଚନା ତରକାରୀ ଆଉ ରୁଟି ବନଉଛେଁ। ଚାଲୁନ୍ ଦେଖମା ରନ୍ଧା ଘରକେ ଯାଇକରି। Good morning friends. ଆଉ ଇଟା ମୁଇଁ ଚନା ତରକାରୀ କରିଛେଁ। ଦେଖୁନ୍, ଇଟା ସକାଲର୍ ଟାଇମ୍, 8:30 ବାଜଲାନ। ଆଉ ଇଟା ସକାଲର୍ ନାସ୍ତା, ଚନା ଆଲୁ ତରକାରୀ। ଆଉ ତାର୍ ସାଙ୍ଗେ ମୁଇଁ ଇଟା ରୁଟି ବନଉଛେଁ। ଦେଖୁନ୍, ଇଟା ସକାଲର୍ ନାସ୍ତା ହେଲା। ଦେଖୁନ୍। ତାପରେ ଇଟା 10 ବାଜିଛେ, ମୁଇଁ ତ ରନ୍ଧା ବଢ଼ା ଅଧା ଅଧି ସରିଯାଇଛେ, ସେଥିର୍ ଭିଡିଓ ଟିକେ ନାଇଁ କଲି। ତାପରେ ଛୁଆମାନେ କହେଲେ, "ମା, ତରବୁଜର ଜୁସ୍ ଟିକେ ବନାବ କେଁ?" କହେଲେ ବେଲେ ମୁଇଁ, "ହଁ, ଠିକ୍ ଅଛେ, ବନାମି" କହେଲି। ଦେଖୁନ୍, ଇଟା ତରବୁଜର ଜୁସ୍ ବନାବାର୍ ଲାଗି ମୁଇଁ କାଟୁଛେଁ ଇଟା ତରବୁଜ। ଦେଖୁନ୍, କାଟି ବି ଦେଲିନ। ଆଉ ଇଟା ଆଉ ଟିକେ ଛୋଟ୍ ଛୋଟ୍ ପିସ୍ କରମି। ଆଉ ଖରା ମାସେ ତରବୁଜ ଖାଇଲେ ବହୁତ ବଢ଼ିଆ, ନିଜର୍ ଦେହକେ ଭଲ୍ କାମ୍ ଦେସି। ଦେଖୁନ୍, ଇ ସବୁ ମୁଇଁ ଏଛେନ୍ କାଟିଦେଲି। ଦେଖୁନ୍, ମୁଇଁ ତରବୁଜକେ ଏଛେନ୍ ଗ୍ରାଇଣ୍ଡିଙ୍ଗ କରମି। ଇ ସବୁ ତରବୁଜକେ ମୁଇଁ ଇନ ଜାର୍ରେ ପକେଇ ଦଉଛେଁ। ଆଉ ତରବୁଜ ତ ହେନ୍ତେ ମିଠା ଲାଗ୍ସି, ମତେ ଜାନିକରି ଆର୍ ଟିକେ ମିଠା କରବାର୍ ଲାଗି ମୁଇଁ ଚିନି ଇନ 3 ଚାମୁଚ୍ ପକେଇଦେଲି। ତାପରେ ପୁଦିନା ପତର୍ ଇନ ଦୁଇ ତିନ୍ ଖେର୍ ଦେଉଛେଁ, କେନ୍ତା କି ବାସ୍ନା ଦେଲେ ଟିକେ ଭଲ୍ ଲାଗ୍ସି ପୁଦିନା ପତର୍ର। ଆଉ ଯେନ୍ସି ବି ଜୁସ୍ ଥି ପୁଦିନା ପତର୍ ଦେଲେ ଭଲ୍ ଲାଗ୍ସି। ଦେଖୁନ୍, ମୁଇଁ ଏଛେନ୍ ଗ୍ରାଇଣ୍ଡ କରମି। ଦେଖୁନ୍, ମୁଇଁ ଇଟା ତରବୁଜର ଜୁସ୍ ବନାବାର୍ ଲାଗି ଇଟା ଗ୍ରାଇଣ୍ଡିଙ୍ଗ କରୁଛେଁ। ଆଉ ରନ୍ଧା ବଢ଼ା ବେଲେ ମୁଇଁ ହେନ୍ତେ ନଲତା ଶାଗ୍ ଟିକେ ରାନ୍ଧିଛେଁ, ଆଉ ଅମୃତମଣ୍ଡା ତରକାରୀ ରାନ୍ଧିଛେଁ, ବେଲେ ଭିଡିଓ ଟିକେ ନାଇଁ କଲି। ଆଉ ଇଟା ଛୁଆମାନେ କହେଲେ ଜୁସ୍ ପିଇମୁ କହେଲେ ବେଲେ ସେଥି ଟିକେ ଭିଡିଓ ଟିକେ କରିଦେସି କହେଲି, ଆଉ ଇଟା ଆପଣମାନଙ୍କୁ ଟିକେ ଦେଖଉଛେଁ। ଦେଖୁନ୍ ତ, ମୁଇଁ ଗ୍ରାଇଣ୍ଡିଙ୍ଗ ତ କଲି, ଏଟା ମୁଇଁ ଚାହା ଛନାରେ ମୁଇଁ ଇଟା ଛାନି ଦଉଛେଁ। ମୋର୍ନ ଛୋଟ୍ଟେ ଥିଲା ଚାହା ଛନା, ହେଲେ ଏଥି ଟିକେ କମ୍ କମ୍ ଗଲୁଛେ। କପଡ଼ା ଥି ଛାନିଥିଲେ ହେଇଥିତା ଯେ ମତେ ଟିକେ ଭଲ୍ ନାଇଁ ଲାଗ୍ଲା। ଚାହା ଛନା ଥି ଧୀରେ ଧୀରେ ଛାନି ଦଉଛେଁ। ଆଉ ଆପଣମାନେ ବି ତ ବନଉଥିବେ, ଇଟା ଖରା ମାସେ ତରବୁଜର ଜୁସ୍ ବନଉଥିବେ, ପିଉଥିବେ। ଆଉ ମୁଇଁ କେନ୍ତା ବନଉଛେଁ ଦେଖୁନ୍, ଆପଣମାନେ କେନ୍ତା ବନଉଥିବେ ସେଟା ଟିକେ ଦେଖୁନ୍। ଦେଖୁନ୍, ଇଟା ସବୁ ମାନେ ତାର୍ ପାଏନ୍ଟା ସବୁ ବାହାର୍ କରିଦେମି। ଦେଖୁନ୍, ଇଟା ମୁଇଁ ସବୁ ବାହାର୍ କରିଦେଲି ଚା ଛନାରେ। ଇନ ମୁଇଁ କଲା ନୁନ୍ ଦେଇ ଦଉଛେଁ। ଆଉ ଇନ ଲେମ୍ବୁ ବି ପକେଇଛେଁ, ଆପଣମାନଙ୍କୁ ଦେଖେଇ ନାଇଁ ପାରଲି, ଏଛେନ୍ କହି ଦଉଛେଁ, ଲେମ୍ବୁ ବି ଇନ ମୁଇଁ ପକେଇଛେଁ। ଦେଖୁନ୍, କେତେ ବଢ଼ିଆ ସୁନ୍ଦର୍ ଦିଶୁଛେ। ଦେଖୁନ୍, ଲେମ୍ବୁର ତାର୍ ଛାଲି ଅଛେ। ଆଉ ସେଥି ଦେଖୁନ୍, ଇଟା ମୁଇଁ କାଁଚର ଗ୍ଲାସ୍ରେ ମୁଇଁ ଇଟା ଢାଲୁଛେଁ। ଆମର୍ ଦୁଇ ଛୁଆ ପିଇବେ ଏଛେନ୍। କେତେ ବଢ଼ିଆ ସୁନ୍ଦର୍ ଦିଶୁଛେ। ଆଉ ଏଇଟା ଟିକେ ସଜେଇ ଦଉଛେଁ, ଦେଖୁନ୍, ପୁଦନା ପତରରେ। କେତେ ସୁନ୍ଦର୍ ଦିଶୁଛେ ଦେଖୁନ୍। ଆପଣମାନେ ବି ଏନ୍ତା ବନାବେ, ପିଇବେ। ତରବୁଜର ଜୁସ୍ ଖରା ମାସେ ବହୁତ ଭଲ୍ ଏ ନିଜର୍ ଦେହର୍ ଲାଗି। ତରବୁଜ୍ ବି ଖାଇଲେ ଭଲ୍ ଏ, ଜୁସ୍ ବି ପିଇଲେ ବହୁତ ବଢ଼ିଆ। ଦେଖୁନ୍ କେତେ ସୁନ୍ଦର ଦିଶୁଛେ। ଦେଖୁନ୍, ପୁରା ରେଡି। ହ୍ୟାଲୋ ଫ୍ରେଣ୍ଡସ୍, ଆଉ ଇଟା ତ ମୁଇଁ ରନ୍ଧାବଢ଼ା ସରିଗଲା, ମୁଇଁ ରନ୍ଧାବଢ଼ାର ଟିକେ ଭିଡ଼ିଓ ଦେଖେଇ ନାଇଁ ପାରଲି। ଏଇଟା ଦେଖୁନ୍, ମିର୍ଚା ଘିନି ଯାଇଛନ୍, ଏଇଟା ବହୁତ ମିର୍ଚା। ବେଲେ ଏଟା ବେଶୀ ଦିନ ରହେଲେ, ଫ୍ରିଜ୍ ନ ରହେଲେ ପଚି ଯାଏସି। ବେଲେ ମୁଇଁ ମିର୍ଚାକେ ସାଜ୍ମି, କେନ୍ତା ସାଜ୍ମି ଆପଣମାନଙ୍କୁ ଟିକେ ଦେଖେଇଦେମି। ଚାଲୁନ୍, ମିର୍ଚା କେନ୍ତା ସାଜ୍ମି ଦେଖମା, ଚାଲୁନ୍। ଦେଖୁନ୍, ଜୁସ୍ ତ ବନେଇ ସାଇଲି, ତାପରେ ମିର୍ଚା ମୋର୍ ପାଖେ ଥିଲା, କଞ୍ଚା ମିର୍ଚା, ବହୁତ ମିର୍ଚା। ବେଲେ ମୁଇଁ ଇଟା କେନ୍ତା ସାଜ୍ମି ସେଟା ବତଉଛେଁ। ଏଟା କଢ଼େଇରେ ମୁଇଁ ତେଲ୍ ଦେଇ ଦେଇଛେଁ ଟିକେ ବାଗି। ଏଟା ମିର୍ଚା ମୁଇଁ କାଟି ଭାଜୁଛେଁ, ମଝାନ କାଟି ଦେଇଛେଁ, ହେନ୍ତା ନାଇଁ ଭାଜବାର୍। ଏଟା ଟିକେ ତେଲ୍ ଦେଇକରି ଭାଜି ଦଉଛେଁ। ଦେଖୁନ୍, ଆପଣମାନେ ଫେର୍ ଏନ୍ତା କରବେ। ଆଉ ଏଛେନ୍ ନୁନ୍ ବି ଇଟା ଦେଇଦେମି। ନୁନ୍ ବି ଟିକେ ଦେଇଦେମି ଇଟା, ଆଉ ତାପରେ ଭାଜ୍ମି। ଆଉ କଞ୍ଚା ମିର୍ଚା ଯେନ୍ ସାଜ୍ସନ୍, ଶୀତ୍ ମାସ୍ ହେଲେ ସାଜ୍ସନ୍, ସେଟା ଖଟା ଫର୍ରେ ସାଜ୍ସନ୍। ମୁଇଁ ଇଟା ଲେମ୍ବୁର ରସ୍ ଥି ସାଜ୍ମି। କେନ୍ତା ମାନେ ଖରାପ୍ ନାଇଁ ହେବା ବୋଲି ଇଟା ମୁଇଁ ଟିକେ ସାଜି ଦଉଛେଁ, ଅଛେ ବୋଲି। ଦେଖୁନ୍, ଇଟା ପୁରା ଭାଜିଦେଲି ମୁଇଁ। ଭାଜିଦେଲି, ଇଟା ଗୁଟେ ଗିନାରେ ମୁଇଁ ଏଛେନ୍ ଢାଲୁଛେଁ। ଆଉ ଇଟା ବହୁତ୍ ବଢ଼ିଆ ଲାଗ୍ସି ମୁଢ଼ିରେ ଖାଏଲେ କି ଚକେର୍ରେ ଖାଏଲେ, ସାଜଲା ମିର୍ଚା କି ଭାତେ ଖାଏଲେ ବହୁତ୍ ବଢ଼ିଆ ଲାଗ୍ସି। ଦେଖୁନ୍, ଇଟା ଭାଜିଦେଲି। ଆଉ ମୁଇଁ ଇନ ଲେମ୍ବୁ 10ଟା ଏଟା ତାର୍ ରସ୍ ଚିପିକରି ବାହାର୍ କରିଛେଁ। ଦେଖୁନ୍, ଦେଖୁନ୍, ଇଟା ଲେମ୍ବୁର ରସ୍ ଏ ସବୁ। ଖଟା ଫର୍ର ରସ୍ ବି ଦେସନ୍ ଯେ, ମୁଇଁ ଇଟା ଲେମ୍ବୁ ବି ବହୁତ୍ ଥିଲା, ଖରାପ୍ ନାଇଁ ହେବା ବୋଲି ଇଟା ବନେଇ ଦେଇଛେଁ। ଆପଣମାନେ ବି ଏନ୍ତା ବନାବେ, ଟିକେ ଖାଇ ଦେଖିବେ କେନ୍ତା ଲାଗଲା। ଦେଖୁନ୍, ଏନ୍ତା ହେଇଯାଇଛେ। ତାପରେ ଇଟା ରହିଗଲେ ପୁରା ମିର୍ଚା ଯେନ୍ତା ସାଜସନ୍, ଆପଣମାନେ ତ ସାଜୁଥିବେ, ଦେଖିବେ ପୁରା କେତେ ବଢ଼ିଆ ଇଏ ଲାଗ୍ସି। ଇଟା କଲର୍ ବି ଚେଞ୍ଜ ହେଇଯିବା। ବେଲେ ମୁଇଁ ଏତ୍କିରେ ମୋର୍ ଭିଡ଼ିଓ ରଖ୍ଲି, କାଲି ଫେର୍ ଦେଖା ହେମା ହେ, ବାଏ।